ବାପା, ଏ ବାପା, ଆତ, ଆତ। କାଁ ହେଲା, କାଁ ହେଲା ବୋ? ଆ ଦେଖ ତ। କାଣା ଇଟା? ଇଟାକେ ଆନମା କେଁ ଗୋ ମୋର୍ ଲାଗି? ଇଟା ସେ ମଙ୍ଗଲୁର ଝି କାଜେ ବୋ। ଇ ତ ଗରିବ ଲୋକ୍ ଏ। ନାଇଁ, ନାଇଁ, ଇ କାଣା ଦେବା ଯେ ଇଟାକେ ଆନମା? ନାଇଁ ହେଇପାରେ, ନାଇଁ ଆନୁ ହେଟାକେ। ଇଟାକେ ମୁଇଁ ବିହାମି, ନାଇଁ ହେଲେ ତୋର୍ ଘରେ ରହେ ନାଇଁ। ଦେଖ ସିନା ବାବୁ, ମୁଇଁ ତୋର୍ କଥା କିଛି ନି ଜାନେ ଏକା। ତୁଇ ଯେନ୍ତା କରବୁ କର, ମୁଇଁ ନି ଜାନେ ଏକା, ବୁଝ ତୋର୍ କଥା ତୁଇ। ନାଇଁ, ମୁଇଁ ବିହାମି ଇଟାକେ। ହଁ, ଦେଖ ଯେନ୍ତା କରବୁ। ଆର୍ ମନେ ମନେ ବିହା ହେମି ବୁଲଛେ। ଆଜକାଲି ପିଲାମାନକୁ ନାଇଁ ପାରି ହେଲା ବାବୁ। ଯେନ୍ତା କରବା କରୁ। ବା ଗୋ, ଆଗୋ ବା। କାଁ ହେଲା ରେ ନନୀ? କଥାଟେ କହେମି। ହଁ ରେ ମା, କହ। ତୁଇ ରିସ୍ମି ନି ହେବୁ ବେଲେ କହେମି। କାଁ ବୋଲଛୁ କହ, ନି ରିସ୍ମି ହୁଏ, କହ। ହଁ। ଆ ଦେଖ ତ। ଇଟା ସେ ମକାରୁର ପୁଅ ଏ କାଏଁ ରେ ନନୀ? ହଁ, ମୁଇଁ ଇ ପିଲାକେ ପସନ୍ଦ କରିଛେଁ। ପସନ୍ଦ କରିଛୁ? ହଁ। ଇଟା ତ ବଡ଼ ଘରର ପିଲା ଏ ରେ ନନୀ, ଆର୍ ଆମେ ତ ଗରିବ ଘର, ଆମର୍ ନୁ ଆର୍ ହେ ଟୁକେଲ୍ ନେବା? ନାଇଁ ଗୋ ବା, ହେମାନେ ମତେ କଥା ଦେଇଛନ୍ ବିହା ହେମି ବୋଲି। ଠିକ୍ ଅଛେ ସିନେ ରେ ନନୀ, ଆଏବେ ବଏଲେ ଦେମା। ହଁ ଗୋ ବା। କାଁ ହେଲା ଯେ ମନ୍ ଦୁଃଖ କରି କରି ବସିଛୁ? ହେଁ, ତୁଇ ନି ଜାନି? ହଁ। ବିହା ହେମି ବୁଲଛେ ପରେ ବୋ। କାହାକେ ଗୋ? ଦେଖ ତ, ସେ ମଙ୍ଗଲୁ ଝିକେ ପରେ ବିହା ହେବା ଯେ। ଖାଇ ଦେଲା କି ରାସଲା, ଖାଇ ଦେଲା। ଦେଖ ତ। ମୁଇଁ ମଙ୍ଗଲୁର ଝିକେ ହିଁ ବିହା ହେମି। ଆଉ ଇଥର ହିଁ ବିହା ହେମି। ନାଇଁ ଗୋ, ଆମେ ଗରିବ ଘରୁ ଟୁକେଲ୍ ନି ଆନୁ। ତୁଇ ବିହା ହେମି, ବିହା ହେମି ବୋଲେ ହେବା ଗା ବାବୁ? ବିହାଟେ କଲେ କେତେ ଖର୍ଚ୍ଚା ବାର୍ଚ୍ଚା ଲାଗୁଛେ ଜାନିଛୁ? କେତେ ଝି ବୁହେନ୍ ଅଛନ୍, ଛିଡ଼ା ପଟା କପଡ଼ା ଲତା କେତେ ଦିଆ ପଡ଼ସି, ତୁଇ ଜାନବୁ ହେତେ କଥା? ମୁଇଁ ସିନା ଜାନମି ମୁଇଁ। ବିହା ହେମି ବୋଲେ ହେବା ଖାଲି? କେତେ ଟଙ୍କା ରଖିଛୁ? ଦେଇପାରବୁ? ହେନ୍ତା କହିଦେଲେ ନି ହୁଏ, ଜାନିଛୁ? ବିହାଟେ କରବୁ, ଏତେ ଖର୍ଚ୍ଚା ବାର୍ଚ୍ଚା କରବୁ, ଫେର୍ ନାନୀ ବୁହେନ୍, କୁନୁଆ କମନକୁ ଶାଢ଼ୀ ପଟା ଦେବୁ। ଇ ନିୟମ କିଏ ବାହାର କଲା ବୋ? ଇହା ଥିଲେ ତ ତାହାକେ ମାରି ଦେତି। ହେଲେ କାଁ କରବୁ? ସେ ଉନି ଥିବା ଏଇ ଦୁନିଆନ। ମୋର୍ ବିହାକେ ଶାଢ଼ୀ ପଟା ଦିଆନି ହୁଏ, ଆଉ ଶିକାର ମାଛ କରାନି ହୁଏ। ହଏ ଗା ବାବୁ, ଶିକାର ମାଛ ନି କଲେ ଲୋକ୍ ବାକ୍ ବିହାଘର ଆଏବେ? ବିହାଘର ବାଗି ଲାଗ୍ବା। ଯିଏ ଆଏବା ଆଏବା, ଯିଏ ନି ଆଏବା ନି ଆଏବା। ମୁଇଁ ଇଥର ହିଁ ବିହା ହେମି। ପଣ୍ଡିତକେ ଡକେ ବୋଲଛେଁ, ଇହା ସୁଝାବା ହିଁ ସୁଝାବା। କର୍ ବାବୁ, ଯେନ୍ତା କରୁଛୁ କର୍, ତୋର୍ ମନେ ମନେ ସବୁ କର୍, ମୁଇଁ ଆର୍ କାଁ କରମି କହ? ଦେଖ ଗୋ ଦେଖ, ପାଇଲୁ। ଆମେ ଜାନମା ସେ କଥା।